ନାଁ ସଂଯୁକ୍ତା ସାହୁ, ସିଆଲବାହାଲି ଆମର ଗାଁ। ଝାଙ୍କରପାଲି ପଞ୍ଚାୟତ, ସିଆଲବାହାଲି ଗାଁ, ଥାନା ବଲାଙ୍ଗୀର ସଦର ଥାନା। ଆମେ ସକାଲୁ ଖେତ୍କେ ଲଟା ଘିଚି ଯାଇଥିଲୁ। ବେଲେ ଲଟା ଆମର ଗଛ୍ ତଲେ ଆରି ଏନ୍ତା ଗଦେଇ ଦେଇଥିଲୁ ସେନ। ମୋର୍ ସ୍ୱାମୀ ଶ୍ୟାମସୁନ୍ଦର ସାହୁ ଆର୍ ମୁଇଁ କରି। ବେଲେ ସେନ ଯେତେବେଲେ ଲଟା ଘିଚି ଗଦେଇଥିଲୁ, କାଲି ଲଟା ଗଦେଇଥିଲୁ, ବେଲେ ଆଜିକା ସେମାନେ ବଏଲେ କି ଇ ଜାଗାନେ କେନ୍ ଲଟା ଗଦେଇଛ, ବର୍ଷା ହେଲେ ଆମର୍ ଟିକେ ଉହଲି ଆଏବା ବୋଲି। ସେମାନେ ମୋର୍ ବବା ଶ୍ୱଶୁରର୍ ପୁଅମାନେ ପୁସ୍ତମ ସାହୁ ଆର୍ ଉତ୍ତମ ସାହୁ। ପୁସ୍ତମ ସାହୁ କହିଲେ, ଲଟା କାଁ ହେଲା ଗଦେଇଛ ଇନ ବୋଲିକରି, ବର୍ଷା ହେଲେ ଉହଲି ଆଏବା ବୋଲି। ଯେ ହେଟା ତ ତୁମର୍ ଜାଗା ନାଇଁ ସେ, ଆମର୍ ଜାଗା ଇଟା। ଆର୍ ହେନ ଗଦାଲୁ ଯେ କାଁ ହେଲା ମନା କରଛ ବୋଲିକରି ମୁଇଁ କହେଲି। ବେଲେ ତାର୍ପରେ କହିଲେ, ମୋର୍ ସ୍ୱାମୀ କହିଲେ କିନି, କାଁ ହେଲା ମନା କରୁଛୁ, ଏଟା ତ ମୋର୍ ବାପାର୍ ଜାଗା ବୋଲିକରି କହିଲେ। ତୁଇ ମୋର୍ ବାପାର୍ ଜାଗା ବୋଲିକରି କହୁଛୁ, ତତେ ମାରମୁ, ତୋର୍ ମୁଡ଼୍ ଛେଦମୁ ଆର୍ ନେଇକରି ତୋର୍ ବୁଆର୍ ଆଘେ ଥିମୁ ଆର୍ ତୋର୍ ବୁଆକେ ବି ମାରମୁ ଆର୍ କହିଲେ। ଆମକୁ ମାରଲେ ଆମେ ତିନିଟା ଭାଇ ଅଛୁ, ଗୁଟେ ମଲେ ଆର୍ ଯୁଡ଼େ ରହେମୁ, ଯୁଡ଼େ ମଲେ ଆର୍ ଗୁଟେ ରହେମୁ। ତୁଇ ଏକଲା ଅଛୁ ଦେଖ, ତତେ ସିଓର ଆଜିକା ମାରମୁ ବୋଇଲେ। ଆର୍ ଟଙ୍ଗିଆ ମାନେ ଧରିକରି ପୁସ୍ତମ ସାହୁ ଆଏଲା, ଟଙ୍ଗିଆ ଧରିକରି ଉତ୍ତମ ସାହୁକେ ଡାକି ନେଲା, ଆର୍ ଗୁଟେ ଟଙ୍ଗିଆ, ଦୁଇ ଭାଇ ଗୁଟେ ଗୁଟେ ଟଙ୍ଗିଆ ଧରିକରି ଗଲେ, ଆରୁ ପିଟି ଦେଲେ। ମୋର୍ ଶ୍ୱଶୁରକେ ପିଟଲେ, ଆରୁ ମୋର୍ ସ୍ୱାମୀକେ ପିଟଲେ। ଟଙ୍ଗିଆରେ ପିଟଲେ ଆଜ୍ଞା, ଚୋଟ୍ ଚୋଟ୍ କରି ମାରଲେ। ମତେ ଲଟାରେ ଧାନ୍ ଡୁଲିରେ ପୁରା ଉଣ୍ଡେଇ ଦେଲେ, ମତେ ବି ପିଟା ମରା କଲେ ଆର୍ ଧାନ୍ ଡୁଲିରେ ଉଣ୍ଡେଇ ଦେଲେ ପୁରା। ତାକର୍ ତିନ୍ ଚାର୍ ଜାଗାନେ ଚୋଟ୍ ବାଜିଛେ, ଆରୁ ମୋର୍ ସ୍ୱାମୀଟା ମୁଡ଼େ ବାଜିଛେ, ପଛୁଆଡ଼େ ବାଜିଛେ ଚୋଟ୍। ଇଟା ଆମେ ଭୀମ ଭୋଇ ମେଡିକାଲ କଲେଜ ନେ ଅଛୁଁ। ପୁଲିସରେ ଯାଇଥିଲୁ ଆଜ୍ଞା, ସେମାନେ ପହେଲା ଏତ୍କିଟେ ବ୍ଲଡ ବାହାରୁଛେ, ଟ୍ରିଟମେଣ୍ଟ କର, ଜୀବନ ବଞ୍ଚ ତାକର୍, ଆର୍ ତାରପରେ ଆସିକରି ଏଫଆଇଆର ଦେମା ବୋଲି। ପୁଲିସ ତାହାକୁ ଗିରଫ କରୁନ୍ ଆଜ୍ଞା, ଉତ୍ତମ ସାହୁ ଆର୍ ପୁସ୍ତମ ସାହୁକେ। ଆଜ୍ଞା, ମୋର୍ ନାଁ ହଉଛେ ବାସୁଦେବ ଭୋଇ, ଘର ସିଆଲବାହାଲି, ଝାକରପାଲି ପଞ୍ଚାୟତ, ସଦର, ବଲାଙ୍ଗୀର। ଆମ ଗାଁରେ ସକାଲୁ ଗୁଟେ ଘଟଣା ହେଲା ସାର୍, କି ମାରପିଟ୍ ହଉଛନ୍ ବୋଲି ମତେ ସେ ନାନୀ ଫୋନ୍ କରିଥିଲା। ଫୋନ୍ କଲା ବେଲେ ମୁଇଁ ଗଲି ଦୌଡ଼ି ଦୌଡ଼ି, ବେଲେ ଦୁଇ ଭାଇ ଦୁଇଟା ଟଙ୍ଗିଆ ଧରିକରି, ଉତ୍ତମ ଆଉ ପୁସ୍ତମ, ଉତ୍ତମ ପୁସ୍ତମ ଟଙ୍ଗିଆ ଧରିକରି ସେ ଦାଦାର୍ ହାତ୍ ଇନ ମାରିଛନ୍ ଚୋଟ୍ ଯେ ଛିଙ୍ଗଲି ଯାଇଛେ, ବେଲେ ବାଜିଛେ, ଲୁହି ଦେଇଛନ୍ ଯେ କମ୍ ବାଜିଛେ। ଆର୍ ଶ୍ୱଶୁରକେ ମାରିଲେ ଯେ ଇନ ବ୍ଲଡ୍ ସହନେ ବହୁତ ଆସୁଛେ। ତାପରେ ମୋର୍ ଶ୍ୱଶୁର ଆର୍ ମୋର୍ ବଡ଼ଶଲା, ଶ୍ୟାମସୁନ୍ଦର ସାହୁ ଯେନ୍ ମୋର୍ ବଡ଼ଶଲା ଆଉ ବାସୁଦେବ ସାହୁ ଯେନ୍ ମୋର୍ ଶ୍ୱଶୁର। ଆଉ ସ୍ପଟ୍ରେ ମୁଇଁ ଦୁଇଟା ଟଙ୍ଗିଆ ଯେନ୍ଟା ଧରିକିରି ଆଇଛେଁ, ମୁଇଁ ନିଜେ ଦେଲେ ମୋର୍ ଶଲାକେ ମାରି ଦେଇଥିଲେ। ତାପରେ ଧରିକରି ଟଙ୍ଗିଆ ଆଉ ତାକର୍ ବଡ଼ ଭାଇ ସାଙ୍ଗେ ଆଉ ଦୁଇ ଲୋକକେ ଧରି ଧୁରା କରି ଟଙ୍ଗିଆ ଧରିକରି ଆମେ ପଲେଇ ଆଇଲୁ ଆର୍ ମେଡିକାଲରେ ଅଛୁଁ। ଡକ୍ଟର ତ କହୁଛନ୍, ଟ୍ରିଟମେଣ୍ଟ ଲାଗି ପଠେଇଛନ୍ ଜଣଙ୍କର ପାଇছে। ମୁଇଁ ସ୍ପଟ୍ରେ ଦେଖିଛେଁ, ମୁଇଁ ଦୌଡ଼ି ଦୌଡ଼ି, ମୁଇଁ ବହୁତ ଦୌଡ଼ି କରି ଟଙ୍ଗିଆ ମାନେ ଛିନିଛେଁ, ନାହେଲେ ତ ମାରି ଦେଇଥିଲେ। ପୋଲିସ କଠୋର ଦଣ୍ଡ ଦେବାର କଥା ସେନ୍ତା ଲୋକମାନଙ୍କୁ।